ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆର୍ ସମସ୍ତଙ୍କୁ ମୋର୍ ଜୁହାର୍। ଏଟା ଦେଖ, କୁଆମାନେ ଗୁଗୁଛନ୍ ଭଏସ୍ ଓଭର୍ ଦେଲା ବେଲେ। ଆର୍ ଇଟା ଥିଲା ଗୁରୁବାର୍ ଦିନ 15 ତାରିଖର ଭିଡ଼ିଓ ଏ। ମୁଇଁ ଭଏସ୍ ଓଭର୍ ଦେଇ ନାଇଁ ପାରୁଥି, କାଏଁ ଯେ ସାଉଣ୍ଡ ଫାଉଣ୍ଡ ଆସୁଥିଲା ବୋଲିକରି। ଆର୍ ଏଟା ଦେଖୁନ୍, ସକାଲୁ ସକାଲୁ ଏଟା ମୁଇଁ ଘର୍ ଦୁଆର୍ ଟିକେ ପୁଛି ଦଉଛେଁ ଜଲ୍ଦି କରି। ଆର୍ ମୁଇଁ ଏତେ ଜଲ୍ଦି ବି ନାଇଁ ପୁଛବାର୍, ସ୍ପିଡ଼ କରି ଦେଇଛେଁ। ଆଉ ପୁଛି ସାରିଲା ପରେ କିଛି ଗୁଟେ ବନାମି ବୋଲି ଜଲ୍ଦି ଟିକେ ପୁଛୁଛେଁ। ହେଲେ ବି ସେ ଖାଏଲା ବେଲକେ 2-3 ବାଜି ଯାଉଛି, ଏତେ ଲେଟ୍ ହେଇଯାଉଛି। ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ସମସ୍ତଙ୍କୁ ମୋର୍ ଜୁହାର୍। ଆଉ ମୋର୍ ଚ୍ୟାନେଲ୍ ପଲ୍ଲୀ ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ବହୁତ ଦିନ ପରେ ଭିଡ଼ିଓ ବନେଇଛେଁ। ଦେଖିବେ, ପ୍ଲିଜ୍ ସପୋର୍ଟ କରିବେ। ହ୍ୟାଲୋ, ଜୟ ମା ସମଲେଇ। ମୁଇଁ ଅମୂଲ୍ୟ। ଆଜ୍ ଶତ୍ରୁଘ୍ନ ମାମୁର୍ ଗୁଟେ ଗୀତ୍‌ଟେ ମୁଇଁ ଗାଇବାର୍ ଲାଗି ଯାଉଛେଁ, ଯେ କି ଭୁଲ୍ ଭାଲ୍ ହେଲେ ଟିକେ କ୍ଷମା କରବେ, ହେଁ। ମା ଗୋ ମୋର୍ ସମଲେଇ ମା, ମା ଗୋ ମୋର୍ ଇଷ୍ଟ ଦେବୀ ମା, ତୁଇ ସେମେଲ୍ ତଲେ ଉଭା ହେଲୁ ସମଲେଇ ନାମେ। ଧନ୍ କଲୁ ଇ ମାଟିକେ ରହି ସମ୍ବଲପୁରର୍ ଧାମେ ଗୋ। ତାର୍ ବେଲା ଟାଲି ଦେବୁ ଜାଲି ଗୋ ମା, ତୋର୍ ପାଦେ କରୁଛେଁ ଦଇନି। ତାର୍ ବେଲା ଟାଲି ଦେବୁ ଜାଲି ଗୋ ମା, ତୋର୍ ପାଦେ କରୁଛେଁ ଦଇନି। ମା ଗୋ ମୋର୍ ସମଲେଇ ମା, ମା ଗୋ ମୋର୍ ଇଷ୍ଟ ଦେବୀ ମା ଗୋ, ମା ଗୋ ମୋର୍ ଇଷ୍ଟ ଦେବୀ ମା। ଏଟା ପାଏନ୍ ଡବକି ଯାଉଛେ, ଏଥିରେ ଚନା ଟିକେ ଦିଆ ହେଇଛେ, ଚନା ଦାଏଲ୍ ଦିଆ ହେଇଛେ। ଆର୍ ଏଟା ବାଇଗନ୍ ମାଖନ୍, ଆଲୁ ଆଉ ଖଡ଼ା ଏ। ଆଉ ଏଥିରେ ଛୋଟ୍ ତିଆସି ଦେଲେ ଭଲ୍ ଲାଗ୍ସି, ତ ଛୋଟ୍ ତିଆସି ତ ଇନ ନାଇଁ ମିଲବାର୍। ଆର୍ କେନ୍ ଜାଗାନୁ ମିଲୁଥିବା ବି ମତେ ଜଣା ନାଇନ। ଲେକିନ୍ ଆମେ ଯେନୁ ରାସନ୍ ଆନସୁଁ ରାଉରକେଲା ପାଖେ ନାଇଁ ମିଲସି। ଆରୁ ଇଟା ଦେଖୁନ୍, ଆଉ ମୁଇଁ ଥରେ ଖାଲି ଗାଁନ ଖାଇଥିନି ଛୋଟ୍ ତିଆସି। ଆର୍ ଇଟା ଭଜା ହଉଛେ। କାଣା ଗୁଟେ କହେସନ୍ ତାକେ ମୁଇଁ ଭୁଲି ଯାଇଛେଁ, ମୁଇଁ ପଚରେଇ କରି ନେକ୍ସଟ ଭିଡ଼ିଓରେ କହେମି ତାର୍ ନାଁ। ଆର୍ ଇଟା ଦେଖ, ଢାପି ଢାପି ଭାଜିଲେ ଇଟା ଭଲ୍ ହେସି, ଏଥର ଲାଗି ଢାପି ଢାପି ଭାଜୁଛେଁ। ଆରୁ ଇଟା ଭଏସ୍ ଓଭର୍ ଦେଲା ବେଲକେ ପୁରା ଦୁନିଆ ଚିଁ ଚାଁ ଚାଁ ଚିଁ ଚାଲୁଥିସି ନ। ଆରୁ ଚିଡ଼ିଆ ମାନେ ଗୁଗଉଛନ୍ ନ। ଏଟା ଦେଖ, ଭଜା ଢାପି ଢାପି ଭାଜିଲେ ଭଲ୍ ହେସି, ଏଥର ଢାପି ଢାପି ଭାଜୁଛେଁ। ଆଉ ଏଥିରେ ଏକା ବେଶୀ ଟିକେ ତେଲ୍ ଲାଗ୍ସି, ଆର୍ ତେଲ୍ ଦେଲେ ଯାକର୍ ହିଁ ବେଶୀ ଭଲ୍ ହେସି। ଆଉ ଇଟା ଭାଜ୍ଲା ବେଲ୍କେ ବହୁତ୍ ଲେଟ୍ ବି ହେଇଯାଇଥିଲା ନ, 1:30 ବାଜି ଯାଇଥିଲା ନ। ଆର୍ ସବୁଦିନ୍ ତ ଖାଏଲା ବେଲ୍କେ 2-3 ବାଜସି। ଏଟା ଦେଖୁନ୍, ମସଲାକେ କଷି ଦଉଛେଁ, ସ୍ପିଡ଼ କରିଦେଇଛେଁ। ଏଟା ମସଲାକେ କଷି ଦେଇକରି ସବୁ ଦେଇଦେମି। ଆଉ ଏଟା ଦେଇଦେଲା ପରେ ଟିକେ ଖାଲି ଝୋଲ୍ କରମି। ପ୍ଲିଜ୍, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ବେଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆଉ ମତେ ପ୍ଲିଜ୍ ସପୋର୍ଟ କରବେ।